ଆୟୁଷ୍ମାନ ଆରୁ ବିଜୁ କଲ୍ୟାଣ କାର୍ଡକେ ନେଇକରି ମୁଇଁ ଆପଣକେ କିଛି ଡାଟାବେସ୍ ଦେମି। 70 ବର୍ଷର ଆୟୁ ଦିଆଯାଇଛେ, ତାହେଲେ ଲୋକ ଆରୁ ଉପକୃତ କେତେବେଳେ ହେବେ ଆଜ୍ଞା? ନମସ୍କାର, ଜୟ ଜଗନ୍ନାଥ। ଯେ ଆୟୁଷ୍ମାନ କାର୍ଡଟା ଯେନ୍ ଏବେ ଭାରତ ସରକାର ଲାଗୁ କରିଛନ୍, ବହୁତ ସୁନ୍ଦର କଥା ହେ। ଆଉ ଗୁଟେ କଥା କହେମି, ବିଜୁ କଲ୍ୟାଣ କାର୍ଡ ଯେନ୍ଟା ଥିଲା ଆଜ୍ଞା, ତାର ସମୟଟା କୌଣସି ନାଇଁ ଥାଇ, ଆୟୁର କୌଣସି ସୀମା ନାଇଁ ଥାଇ। ଇନେ ଯଦି 70 ବର୍ଷର ଆୟୁ ଦିଆଯାଇଛେ, ତାହେଲେ ଲୋକ ଆରୁ ଉପକୃତ କେତେବେଳେ ହେବେ ଆଜ୍ଞା? ଆମର୍ ଭାରତର ଆୟୁ ବେଲେ ହାରାହାରି 63ରୁ 60 ଧରିଦଉନ୍, 60 ବର୍ଷରେ ଲୋକ ଜଣେ ମରିଯିବା, ତ ତାର୍ ଲାଭଟା କେତେବେଳେ ପାଏବା ଆଜ୍ଞା? ଆୟୁଷ୍ମାନର କଥା କହୁଛେଁ। ପ୍ରଶ୍ନବାଚୀ ଗୁଟେ ସୃଷ୍ଟି ହଉଛେ ଯେ ଇ ଜିନିଷଟା ଯଦି ସରକାର ଟିକେ ଦୃଷ୍ଟି ଦେତେ, ସମୟକେ କମ୍ କରିଦେତେ ବେଲେ ସୁନ୍ଦର ହେତା। 40 ହଉ କି 30 ହଉ କରିଦେତେ ବେଲେ ସମସ୍ତେ ସୁବିଧା ପାଇପାରତେ। ଆର୍ ବିଜୁ କାର୍ଡରେ ଯେନ୍ଟା ଥିଲା, APL ଆର୍ BPL ତାଲିକାଭୁକ୍ତ ଯେନ୍ମାନେ ଥିଲେ, ସେମାନକେ, ମହିଳାମାନକେ 10 ଲକ୍ଷ ଆର୍ ପର୍ ମେମ୍ବରକେ 5 ଲକ୍ଷ ଟଙ୍କା ଦିଆଯାଉଥିଲା। ଆମର ସ୍କ୍ରିନରେ ଆପଣମାନେ ଭିଜୁଆଲ ବି ଦେଖି ପାରବେ ସେନ। ଆୟୁଷ୍ମାନର ଗୁଟେ ପ୍ଲସ୍ ପଏଣ୍ଟ ରହେଲା ଯେ ଇଟା ଭାରତ ଯାକର ଆମେ ଯେନ୍କେ ବି ଯିମା, ସୁବିଧା ପାଇପାରମା। ଆର୍ ଆମର ଇ ବିଜୁ କଲ୍ୟାଣ କାର୍ଡଟା ଯେନ୍ଟା ଥିଲା ଆଜ୍ଞା, ଇଟା ଆମର ଖାଲି ଓଡ଼ିଶାରେ ଲାଗୁଥିଲା। ସରକାର ଇ ପ୍ରତି ଟିକେ ଭାରତ ସରକାର ଦୃଷ୍ଟି ଦେତେ, ଇ ଏଜ୍ ଆମର ଯେନ୍ ଆୟୁ ଅଛେ, ଇଟାକେ 40 କି 30 କରିଦେତେ ବେଲେ ବହୁତ ସୁନ୍ଦର ହେତା ଆଜ୍ଞା। ଆମେ ଆମର ବଜାଜ ଆଲିଆନ୍ସରେ ଯେନ୍ ଦିଆ ହେଇଛେ, ସେ ଡାଟାବେସ୍ ବି ଆପଣକେ ଦିଆଯିବା ବିଜୁ କଲ୍ୟାଣର। ଆରୁ ଯେନ୍ ଆୟୁଷ୍ମାନର ବି ଡାଟା ପାଇଛୁଁ ଆମେ, ଆମେ ଆମର ସ୍କ୍ରିନରେ ଆପଣକେ ଚଲେଇ କରି ଗ୍ୟାରେଣ୍ଟି ଦେଖାମୁ। ଭିଜୁଆଲ ଦେଖିକରି ନିଜେ ସଚେତନ ରହୁନ୍ ଆର୍ ସରକାରକେ ଅନୁରୋଧ କରମି, ଯଦି ହେବା ବେଲେ ଟିକେ ଦୃଷ୍ଟି ଦେଲେ ବହୁତ ସୁନ୍ଦର ହେତା। ଆୟୁ ଆମର ଯେନ୍ ଅଛେ, ଇଟା ଟିକେ କମ୍ କରିଦେଲେ ବହୁତ ଲୋକ ଉପକୃତ ହେଇପାରତେ। ଜୟ ଜଗନ୍ନାଥ, ନମସ୍କାର।